ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ଦେଖୁନ୍, ଧାନ୍ ବୁନାର ସମିଆ ହେଇଗଲେ ସବୁ ଚାଷୀ ଭାଇମାନେ ଧାନ୍ ବୁନାରେ ଲାଗି ଯାଏସନ୍, କିନ୍ତୁ ଘାସ ମରା ଲଟା ନେଇ ହେବାର୍ ଲାଗି ବହୁତକେ ଆୟ ଉପେ କରିଥିସନ୍। ସେ ହିସାବରେ ଯଦି ଆମେ ମାଲ୍ ଧାନ୍ ହଉ, ବାହାଲ ଧାନ୍ ହଉ, ଯେନ୍ସି ବି ଆମେ ଧାନ୍ କରୁଛୁଁ, କେନ୍ ହିସାବରେ ଆମେ ଘାସ ମରା ଦେଇପାରମା, କେନ୍ ଘାସ ମରାକେ ଦେଲେ ବହୁତ ବଢ଼ିଆ ହେବା, ଲଟା ନେଇ ହେବା କି ଆଗକେ ଖର୍ଚ୍ଚା ନେଇ ହେବା, ସେ ବିଷୟରେ ଇ ଭିଡିଓରେ ପୁରା ଡିଟେଲ ଜାନମା। ଦର୍ଶକ ବନ୍ଧୁ, କେତେ ନା କେତେ ଇମ୍ପୋର୍ଟାଣ୍ଟ ଭିଡିଓ ଏ, ଇଟା ଜାନଲା ପରେ ଆର୍ ଆପଣ କାହାକେ ପଚରାବାକେ ନେଇ ପଡ଼େ, ପୁରା ଡିଟେଲ ସବୁ ଜାନତେଲ୍ ଯିମା। ପ୍ରକୃତରେ ପହଲା କଥା ହଉଛେ ଯେ ଘାସ ମରା କେତେ ମାନେ ପ୍ରକାର ଏ, କେନ୍ ହିସାବରେ ଦିଆଯାଏସି, ଇତାର ଯଦି ପ୍ରକାର ଭେଦକେ ଦେଖମା ବୋଇଲେ ତିନ୍ ପ୍ରକାର ହିସାବରେ ଆମେ ଘାସକେ ଦମନ କରିପାରମା। ଗୁଟେ ହେଲା ପ୍ରତିଷେଧକ ବ୍ୟବସ୍ଥା, ଯେନ୍ନେ କି ଆମେ ଧାନ୍ ଯଦି ତାମାନେ ଭଲ୍ ହିସାବରେ ହଉଛେ, ସେ ଜାଗାରେ ଘାସ ନେଇ ହେଇପାରେ, ଘାସ ଦବି ଯିବା। ଅଧିକ ବିହନ ଟିକେ ବୁନି ଦେମା, ଘାସ ପୁରା ତାମାନେ ଦବି ଯିବା। ଇଟା ପ୍ରତିଷେଧକ ବ୍ୟବସ୍ଥାରେ, ମାନେ ପାଖେ ଯଦି ଫୁଲ୍ ଫୁଟବାର ଆଗରୁ ପାଖର ଯେତ୍କି ଯେନ୍ ପଡ଼ିଆ ଅଛେ, ସେ ଜାଗା ମାନଙ୍କର ଘାସ ଲଟାକେ ମାରି ଦଉଛୁଁ ବୋଇଲେ ବି ନିଜର ଜମିରେ ହେଇ ନାଇଁ ପାରେ। ଇଟା ହଉଛେ ଗୁଟେ ପ୍ରତିଷେଧକ ବ୍ୟବସ୍ଥା। ଯଦି ଯାନ୍ତ୍ରିକ ବ୍ୟବସ୍ଥାକେ ଦେଖମା ବୋଇଲେ 2 ନମ୍ବର ଯେନ୍ଟା ଖରାଟିଆ ପୁରା ହଲ୍ କରିଦେମା, କୁଡ଼ା ତୁଷା କରିଦେମା, ପୁରା ସବୁକେ ଦାଇ ଦେମା, ପୁଡ଼େଇ ଦେମା, ମାନେ ଘିଚି ଦେମା। କିଛି ନେଇ ହେଲେ ଯଦି ଆମେ ମାଏଟ୍‌କେ ଢାପି ଦେମା, ଚାଷ୍‌କେ ଅଦଲ ବଦଲ କର୍ମା, ମାନେ ପାଣି ପୁରାପୁରି ସବୁଆଡ଼େ ଭରିଦେମା, ଇ ପ୍ରକାର ବ୍ୟବସ୍ଥା ମାନକେ ଇଟା ଯାନ୍ତ୍ରିକ ବ୍ୟବସ୍ଥାରେ ଯାଉଛେ। ଇତାର ବାହାରେ ଦର୍ଶକ ବନ୍ଧୁ ହଉଛେ ରାସାୟନିକ ବ୍ୟବସ୍ଥା, ଯେନ୍ନେ କି ଆମେ କିଛି ନାଇଁ କରିକିରି ଉଷୋ କଷା ସବୁ ଦେଇଥିସୁଁ। ଉଷୋ କଷା ଯେନ୍ ଦେବାରଟା, ଇଟା ମାଟିର୍ ଉପରେ ବି ନିହାତି ହିସାବରେ ଇତାର ପ୍ରଭାବ ପଡୁଛେ, ନେଇ ପଡ଼େ ବୋଲିକିରି କୁହାଯାଇ ନେଇ ପାରେ। ଯେତେ ସମ୍ଭବ ହଉଛେ ପ୍ରତିଷେଧକ ବ୍ୟବସ୍ଥା, ଯାନ୍ତ୍ରିକ ବ୍ୟବସ୍ଥା କରବାରଟା ହଉଛେ ଚାଷୀ ଭାଇମାନଙ୍କର ଲାଗି କେତେ ନା କେତେ ଇମ୍ପୋର୍ଟାଣ୍ଟ। ତାର ବାହାରେ ଯଦି ଆମେ ଆର୍ଥିକ ସୀମା କେତେ ନା କେତେ ଅଧିକ ହେଇଯାଉଛେ, ଦରକାର ଦେଖିକିରି ଆମେ ଦେଇପାରମା। ଦେଖୁନ୍, ଆମେ ବୁନା ଧାନରେ ଯଦି ଆମେ ଘାସ ମରା ଦଉଛୁ, କେନ୍ ମାଟିରେ କେନ୍ ସମିଆକେ ଦେବାର କଥା? ଦେଖୁନ୍, ଘାସ ମରା ଦେବାର ଭିନେ ଭିନେ ସମିଆ। ଗୁଟେ ହେଲା ଘାସ ନେଇ ହେବାର ଆଗରୁ, ଆର୍ ଗୁଟେ ଘାସ ହେଲା ପରେ, ଆର୍ ଗୁଟେ ହେଲା ଘାସ ବହୁତ ଦିନ ହେଲା ପରେ, ମାନେ ଘାସ ଜବରି ଯାଇଥିବା। ପହଲା କଥା ହଉଛେ ମାଲ ଆଁଟ ଜମି ମାନକେ, ମାଲୁଆ ଜମି ମାନକେ ଯଦି ଆପଣ ବୁନା ବୁନି କରୁଛନ୍, ସେ ଜାଗାରେ ଆପଣ କାଣା କରବେ? ଆପଣ କେନ୍ ଉଷୋକେ ଦେବେ? ଇଥିର୍ ଲାଗି ଯେନ୍ଟା କି ଉଷୋ ରହୁଛେ, ଏକରକ 800 ml ମାଚେଟ୍ ନାଇଁ ହେଲେ ବୁଟାକ୍ଲୋର। ମାନେ ଇତାର୍ ନାଁରେ ଯଦି ଆପଣ ଦେଖବେ ବୋଇଲେ ଆପଣ ଦେଖୁନ୍, ବୋଲ୍ଡ 50 ଆଉଛେ, ଚାମ୍କ୍ଲୋର 50 ଆଉଛେ, ବୁଟାଜେଲ୍ 5% GR ଆଉଛେ, ବୁଟା ସୁପର ଆଉଛେ। ଇଥିର୍ ଭିତରୁ ଯେନ୍ଟା ବି ହଉ ଆପଣଙ୍କ ଏକରକ 800 ml ଆପଣ ନେଇପାରବେ। ଇଟା କାଣା କରାଯାଏସି? ଧାନ୍ ଗଜା ବାହାରିବାର ଆଗରୁ ଇଟାକେ ଦିଆଯାଏସି, ମାଟ୍ ନିହାତି ହିସାବରେ ଉଦା ଥିବାର କଥା। ଇଟା ଯଦି ଆପଣ ନେଇ ପାଉଛନ୍ ବୋଇଲେ ତାର୍ ବାହାରେ ଆର୍ ମାନେ ଯେନ୍ଟା କି ଏକରକ 250 ml ରୋନ୍ ଷ୍ଟାର ବାୟର କମ୍ପାନୀର, ନାଇଁ ହେଲେ ଆପଣ 500 ml ଗୋଲ୍ଡକେ ବି ନେଇପାରବେ। ଇଟା ବି ଆପଣ ଦେବାର ବ୍ୟବସ୍ଥା କରିପାରବେ। ସେନ୍ତା ଯଦି ଆପଣଙ୍କର ବାହାଲିଆ ଜମି, ବେନ୍ନା ଜମି ବୋଇଲେ ମାନେ ବତର ପାଗରେ ଧାନ୍ ବୁନବାର ଦିନକର ପରେ, ଯଦି ବତରି ଆପଣ ବୁନିଛନ୍, ଧାନ୍ ବୁନବାର ଦିନକର ପରେ ଆପଣ ଦେଇପାରବେ। ଧରୁନ୍ ଅନେକ ଜାଗାରେ ଚାଷୀ ଭାଇମାନେ ଖଡ୍ଡି ଧାନ୍ ବୁନି ଦେଲେନ, ସେ ଜାଗାରେ ତ ଲଟା ମରା ନେଇ ଦିଆହି, ସେ ଜାଗାରେ ଆମେ କେନ୍ତା କର୍ମା? ନେ ଖଡ୍ଡି ଧାନରେ ଯେତେବେଲେ ଆପଣ ବୁନି ସାରିଛନ୍, ବର୍ଷା ହେଲା ପରେ ଯାଇକିରି, ବର୍ଷା ଯେତେବେଲେ ହେଇଯିବା, ଜମିର ବତର ଦେଖିକିରି ଆପଣ ଉଷୋ ଦେଇପାରବେ। ଦେଖୁନ୍, 1 ଏକରକେ 1 ଲିଟର ସଟନ୍, ନେ ହେଲେ 1330 ml stump, ନେ ହେଲେ ଯେନ୍ତା ଆଗୁ କହେଲୁ 1 ଲିଟର ବୁଟାକ୍ଲୋର, ନେ ହେଲେ 500 ml ଏରୋଜିନ୍, ଇଟାକେ ଆପଣ ଦେବାର ବ୍ୟବସ୍ଥା କରିପାରବେ। ଆର୍ ଇ ସବୁକେ ଦେବାର ଫର୍ମେଟ୍ ଯଦି ଆମେ ଦେଖମା, 400 ଲିଟର ପାନିରେ ଇଟାକେ ମାନେ ମିଶେଇକିରି ଆପଣ ଝିଟବାର ବ୍ୟବସ୍ଥା କରିପାରବେ। ନେ ହେଲେ ଆପଣ 20 କେଜି ଖଣ୍ଡେ ବାଲ୍ ନେଇଯିବେ, ସେ ବାଲ୍ରେ ଇ ସବୁକେ ମାନେ ପାନି ଗୁଲିକିରି ମିଶେଇ ସାରିଲା ପରେ ଜମିରେ ଯେତେବେଲେ ମାରବେ, ଟିକେ ଠିଆ ପାଏନ୍ ରଖବେ। ମାନେ ଜମି ଟିକେ ଠିଆ ପାଏନ୍ ଥିବା, ଆର୍ ସେ ଯେନ୍ ବାଲ୍ ଥି ଯେନ୍ ଉଷୋ ସବୁ ମିଶା ହେଇଥିବା, ସେଟାକେ ଆପଣ ପୁରା ସିଧା ସାର୍ ବୁନଲା ଭଲିଆ ଝିଟବେ। ଇଟା ହଉଛେ ଆପଣଙ୍କର ବୁନା ଧାନରେ ଘାସ ମରା କେନ୍ ସମିଆକେ ଆର୍ କେନ୍ତା କରି ଦିଆଯାଏସି ତାର୍ ଫର୍ମେଟ୍। ଯଦି ଆପଣ ଦାନାଦାର ଆନୁଛନ୍, ମାଚେଡ୍ ଆନୁଛନ୍ କି ବୁଟାକ୍ଲୋର ଦାନାଦାର ଯଦି ଦଉଛନ୍, ଏକରକୁ 10 କେଜି ହିସାବରେ ଦିଆଯାଏସି, ସେଟା ବି ପାଏନ୍ ବାନ୍ଧିକିରି ଦେବାକେ ପଡ଼ିଥିସି। ଇଟାକେ ବି ଆପଣ ଧ୍ୟାନ ଦେଇପାରବେ। ନିହାତି ହିସାବରେ ବୁନା ଧାନରେ ଘାସ ମରା, ଲଟା ମରା ଯଦି ଆପଣ ଦଉଛନ୍, କେବେ ଦେବେ, କେନ୍ ସମିଆକେ ଦେବେ, କାଁ କାଣା ଦେବେ, ଜାନି ପାରିଥିବେ ବୋଲିକିରି ଆମର ଆଶା। ଆଗକେ ଫେର୍ କିଛି ନୂଆ କଥା ଧରିକିରି କୁରୁପୁଲ ଟିଭିରେ ହାଜର ହେମୁ। ଆଜିର ଭିଡିଓକେ ଇଠାନେ ରଖୁଛୁ। ନମସ୍କାର।